ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ପହେଲା କିନି ଯେନ୍ ଆମେ ଖାଲ୍ କୁଡ଼ିଥିନୁ, ସେନ ଟିକେ ଟିକେ ସିରମେଣ୍ଟ ଦେଇକରି ଜମେଇ ଦେଇଥିଲୁ। ଘର୍ ବନଉଛୁଁ ବୋଲିକରି ଆପଣମାନେ ତ ଜାନିଥିବେ। ତ ସେନେ କିନି ମୁଇଁ ପାଏନ୍ ଟିକେ ଇଟା ଦେଇ ଦଉଥିଲି। ସବୁଥି ପାଏନ୍ ଟିକେ ଟିକେ ଦେଇଥିମି ବେଲେ ତ ଫେର୍ ଭଲସେ ଜମିଥିବା। ତଲେ କିନି ମେଟାଲ ସିରମେଣ୍ଟ କରି ଦେଇକରି କିନି ଇଟାକେ ଭଲସେ କରି ଜମେଇ ଦେଲୁ ବୋଲ ତ। ତାର୍ ପରେ ଇଥି କିନି ସେ ଯେନ୍ ଛଡ଼ ଦେଇ କରିକିନି ବିମ୍ ଉଠା ହେବା। ତ ଚାଲ ଫିର୍ ଆଜିର ଛୋଟିଆ ଭିଡିଓଟେ ଆମେ ଷ୍ଟାର୍ଟ କର୍ମା। ଯଦି ଭଲ୍ ଲାଗ୍ବା ତ ଲାଇକ୍, ସେୟାର ସାଙ୍ଗେ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। ଧନ୍ୟବାଦ। କେନ୍ତା କେନ୍ତା କଥା କହେସି ମୁଇଁ, ହସି ହସି ମରିଯିବ। ତ ସିଆଡ଼କେ ପାଏନ୍ ଦେଇ ସାରଲି, ତାରପରେ କିନି ଇଆଡ଼େ ଆସଲି। ଆର୍ ଇ ଯେନ୍ ଫୁଲ୍ ଗଛ୍ କିନି ଦେଖ, ତାର୍ ଫୁଲ୍ ଫୁଟବାର୍ ଟାଇମ୍ ସରିଗଲା ନା, ତ ହେଥିର୍ ଲାଗି ଇଟା ଶୁଖି ଆସୁଛେ, ମାନେ ସେ ଫୁଲ୍ଟା ଶୁଖି ଆସୁଛେ। ଆର୍ ମାଏଟ୍ କିନି ପୁରା ଟାଇଟ୍ ହେଇଯାଉଛେ, ପାଏନ୍ ଦେଇଦେବ କି ଖରା ପୁରା ରଡ୍ ଖରା କରୁଛେ ବେଲକେ କିନି ଶୁଖି ଯାଉଛେ। ତ ହେଥିର୍ ଲାଗି ମୁଇଁ ଭାବଲି କିନି ଇଟାକେ ଟିକେ ଭଲସେ କରି କୁଡ଼ି ଦେସି, ପୁରା ଉର୍ବର ମାଏଟ୍ ହେଇଯିବା ବେଲେ କିନି ଭଲସେ କରି ଗଛଟା ବି ଜିଇବା। ତ ଇଟା ମୁଇଁ କାର୍ ସାଙ୍ଗେ ଗୁଟେ କଥା ହଉଥିନି, ବହୁତ ଆରାମସେ କଥା ହଉଥିନି, ଲେକିନ୍ ଇ ଭିଡିଓ ଚକରେ ହୁର୍ଲା କୁଦଲା ବାଗି, ମାନେ ଝଗଡ଼ା ଲାଗଲା ବାଗି ଲାଗୁଛେ। କେନ୍ଥିର୍ ଲାଗି ମୁଇଁ ଜଲ୍ଦି ଜଲ୍ଦି କଥା ହେଲା ବାଗି ହଉଛେ, ତ ହେଥିର୍ ଲାଗି ହୁଡ଼ା କୁଦା ଟାଇପ୍‌ର ହେଇଯାଉଛେ। ତ ମଗ୍ ନି ଆନିଥିନି, ହେଥିର୍ ଲାଗି ବାଲ୍ଟିରେ ଯଦି ଡାଇରେକ୍ଟ ମୁଇଁ ରୁକ୍ମି ବେଲେ ମାଏଟ୍‌ଟା କିନି ସେ କେରେଟ୍‌ର ସାଇଡ୍ ସାଇଡ୍‌ରୁ ବାହାରି ଯିବା, ହେଥିର୍ ଲାଗି ମୁଇଁ ହାତେ ନା ଇଟା ପାଏନ୍ ଦଉଥିଲି। ସିଆଡ଼କେ ଗୁଲାବ୍ ଗଛ୍ ଜଗେଇଛେଁ, ତାର୍ ସାଙ୍ଗେ କିନି ଘି କୁଆଁରୀ ଆର୍ ମିର୍ଚା ପଲ୍ହା ଟିକେ ପକେଇଛେଁ ଯେ କିନି ଗୁଟେ ପତର୍ ପିକାଲେ ଗୁଟେ ପତର୍‌କେ କେନ୍ କିରା ଆସିକରି ଖଉଛେ କି କୁକୁରା ଠୁକି ଦଉଛେ, ମୁଇଁ ହେ ଜିନିଷଟା ବୁଝି ନାଇଁ ପାରୁଛେଁ। ତ ଇନ ବି ପାଏନ୍ ଟିକେ ଛିର୍‌ଛିରେ ଦଉଛେଁ, ଯଦି ଜିଇଁଥିବା ତ ଯୁଗେ ରଜା, ନାଇଁ ଜିଇଁଥିବା ତ ସ୍ୱାହା ହେଇଯିବା। ଆମେ କାଁ କରିପାରମା ହେତି କହ କିନି? ତ ଇନ ପାଏନ୍ ଦିଆ ଦୁଇ କାର୍ଯ୍ୟକ୍ରମଟା ମୋର୍ ସରିଗଲା। ତ ଚାଲ ଫିର୍ ଘରକେ ଯିମା। ଇନେ ମୁଇଁ ଘରକେ ଆସଲି, ମତେ କିନି ଅରସା ପିଠାର ରେସିପି ଦିଦି ଜଲ୍ଦି କରି ସେୟାର କରବ ବୋଲିକରି କହୁଥିଲେ। ତ ପହେଲା ତ ମୁଇଁ ସେ ଚାଉଲକେ ଯେନ୍ ନିକେ ବୁତରେଇ କରି ରଖିଥିଲି, ସେଟାକେ ଫେର୍ ମତେ ଶୁଖାବାର୍ ଲାଗି ପଡ଼ଲା। ଫେର୍ ସେ ଶୁଖଲାଟାକେ ଫେର୍ ଥରେ ବୁତରାବାର୍ ଲାଗି ପଡ଼ଲା। କେଁଥିର୍ ଲାଗି ସବୁ ଜିନିଷ୍ ହେଲା, ଯେନ୍ ଦିନ କିନି ମକର ସଂକ୍ରାନ୍ତି ଥିଲା, ସେଦିନ ମୁଇଁ ବନାମି ବୋଲିଥିନି ଅରସା ପିଠା। ଲେକିନ୍ ଆମର୍ ଗ୍ରାଇଣ୍ଡର ହେଇଗଲା ଖରାପ। ତ ଖରାପ ହେଲା ପରେ ଫେର୍ ସଜାବାର୍ ବି ତ ପଡ଼ବା, ନାଇଁ ସଜାଲେ ଫେର୍ ଚଉଲକେ ମୁଇଁ ଆରୁ ହେମଦସ୍ତାରେ କୁଟମି ବୋଲଛ କାଏଁ, ବିଲକୁଲ ମୋର୍ ହାତେ ହେଇ ନାଇଁ ପାରେ। ସତ୍ କଥା ଗୁଟେ କହେମି କାଏଁ, ଯେନ୍ ଟୁକିଲ୍ ମାନେ କିନି ବୁଆ ମା ଘରତି ସୁଖିଆରେ ହେଇ କରିଥିସନ୍, ସେ ମନକେ ଏଖା ସବୁ ଜିନିଷଟା ବାଧୁଥିସି। କେନ୍ଥିର୍ ଲାଗି ଦେଖ, ଆମର୍ ଘରେ କିନି ଯାଣା ବି ହଉ, ହଲ୍ଦି କୁଟବାର୍ ହଉ, ଦାଏଲ୍ ଛରବାର୍ ହଉ, ଦାଏଲ୍ ଦଲବାର୍ ହଉ, ଦାଏଲ୍ ଭାଜବାର୍ ହଉ, ଚଉଲ୍ ଫୁନବାର୍ ହଉ, ଇ ସବୁ ଜିନିଷ୍ ଭୂତି ଲଗେଇ କରି କରୁଥିଲେ। ତ ଆମେ ସେ ସବୁ ଜିନିଷଟା ଜାନି ନାଇଁ ପାରଲୁ। ତ ଇନ ଆସିକରି କାହାକେ ପ୍ରୋବ୍ଲେମ୍ ହଉଛେ, ଯେତେବେଲକେ କିନି ମା ମାନେ କହେସନ୍, "ଶିଖି ପକା, ଶିଖି ପକା, ଶିଖି ପକା", ତ ସେତେବେଲେ ଆମେ କାଣା କହେସୁଁ, "ଆମକେ କାଣା ଜରୁରତ ଅଛି, ଆମେ ତ ପାପା କେ ପରି ହେ, ଆମେ ତ ଉଡୁଥିମା ଖାଲି।" ଲେକିନ୍ ଶାଶ୍ ଘରକେ ଗଲା ପରେ ସେ ପରକେ ଯେନ୍ କତରି ଦେସନ୍ ନାଇଁ କେଁ, ଶାଶ୍ ଘରର୍ ଲୋକ୍ ମାନେ ସେ ଜିନିଷଟାକେ ଧ୍ୟାନ୍ ନାଇଁ ଦିଅନ୍। ତ ଇନ କିନି ମୁଇଁ ସିଝାମି ଆଲୁ, ଅଣ୍ଡା ସାଙ୍ଗେ ଚନା ରାନ୍ଧମି, ତ ହେଥିର୍ ଲାଗି ଚଉଲ୍ ଧୁଇଲା ପାଏନ୍‌ରେ ଏଖା ମୁଇଁ ସିଝେଇ ଦଉଛେଁ, ପଖାଲ୍ ଇଟା ମୁଇଁ ବସେଇ ଦେଇଛେଁ, ମାନେ ଭାତ୍ ହେବା। ତ ଇନ ମଟର୍ ଚନା ବି ହିଟେ ମୁଇଁ କଚା କଚାଟା ଅଛେ। ଏଟା ଆନିଛନ୍ ଅଣ୍ଡା। ଆମର୍ ସାଇଡ୍ କିନି 9 ଟଙ୍କା ବି ଅଛେ, 10 ଟଙ୍କା ବି ଅଛେ। ଆପଣମାନଙ୍କର୍ ସାଇଡ୍ ଅଣ୍ଡା କେନ୍ ରେଟ୍‌ରେ ମିଲୁଛେ, ମତେ ବି ଜଣାବେ। ତ ଜଲ୍ଦି କରି କମେଣ୍ଟ କରିଦିଅନ୍, କାଣା ଦେଖୁଛନ୍ ଫିର୍? ଆଲୁ ଦେଇଥିସି, ଆଲୁ ଅଣ୍ଡା ସାଙ୍ଗେ ମଟର୍ ଚନା ତରକାରୀ କଲେ ଭଲ୍ ଲାଗ୍ସି। ପହେଲା ତ ଭାବୁଥିଲି ପାତଲ୍ ଖଟା ଖଟା କରିଦେମି, ମଟର୍ ଚନା ଡାଲି କରି, ତାପରେ ଫିର୍ ଭାବଲି, ନୋ, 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 ହେନ୍ତା ହେଇ ନାଇଁ ପାରେ। ଫିର୍ ନାଇଁ ହେଲେ ଫିର୍ ନାଇଁ କହେବେ, ଆଜ୍ ଖାଏବାର୍ ଦିନେ ବି ତୁଇ ଅଣ୍ଡାକେ ଅଛେ, ରାନ୍ଧି ନାଇଁ ପାରଲୁ ବୋଲି। ତ ହେନ୍ତା ଭାବିକରି ମୁଇଁ କିନି ଭାତ୍ ବି ଗାଲି ଦେନି ଆର୍ ଇନ ଅଣ୍ଡା ବି ସିଝେଇ ଦେଲି। ହେନ୍ତା ତ କିନି ଦିନକ ମୁଇଁ ଦୁଇଟା ଲେଖା ଭିଡିଓ କେବେ ପୋଷ୍ଟ ନାଇଁ କରିପାରୁଛେଁ। କାଏଁ କର୍ମା ହୋ, କାମ୍ କଲେ କବାର୍ ହଉଛେ ଆର୍ କବାର୍ କଲେ କାମ୍ ହଉଛେ, ଆର୍ ଦୁଇଟା ଭିତରୁ କେନ୍ଟା ବି ନାଇଁ ହଉଛେ। କେବେ କେବେ ତ ହେନ୍ତା ହଉଛେ। ମଟର୍ ଚନା ଏନ୍ତା ଉଛଲେ ଦେନେ ହିଟି ଗଲା ବେଲେ କାଏଁ ଗୁଟେ ଗୁଟେ କରି ହିଟାବାର୍ ଲାଗି ପଡ଼ବା। ତ ଚାଲ ଫିର୍ ବାହାରେ ବସ୍ମା, ହିଟାମା ଆର୍ ଏନ୍ତା କରି ଗୁଟେ ଗୁଟେ କରି ବି ଚବଉଥିମା। ଖାଇବାର୍ କଣ୍ଟ୍ରୋଲ ହେଲେ ତ। ତ ହିଟେ ଲାଗୁଛି, ତୋର୍ ଟୁଣ୍ ଦେଖା, ଆଁ କରିଦେ, ଆଁ, ଆଁ। ଇ ତୋର୍ ଟୁଣେ ଗୁଟେ ବି ନାଇଁ ରଖବାର୍, ସବ୍ ଗିଲି ଦଉଛେ ଗୁଲା ଗୁଲା କରିକିରି। ହେଁ ରେ। ହିଟେ ଲାଗ, ଖା ନାଇଁ। ହିଟେ ଜାନସୁ କେନୁ? ହେନ୍ତା କଲୁ ହିଟା ବା ହେଟା ହୋ। ହେନ୍ତା ହିଟାସନ୍। ହଁ। ଏନ୍ତା କର ମଞ୍ଜି ହିଟା, ମଞ୍ଜି ହିଟା ଇଥି ମଞ୍ଜି ହିଟା ରାନ୍ଧମୁ। ଧର୍ ଇଟା ଧର୍, ଧର୍, ଚାପ୍ ଧର୍। ହଁ। ରନ୍ଧା ବଢ଼ାଟା ତ ବହୁତ ଥର୍ ଦେଖାଲି ନା, ଭାବଲି ଇଥର କିନି ଖାଲି ବସ୍ ତରକାରୀ ଟିକେ ଦେଖିଦେସି। ଯଦି ରେସିପି ଜାନବାର୍ ଅଛି ବେଲେ କିନି ମତେ କମେଣ୍ଟ କରବେ, ମୁଇଁ ବତେଇଦେମି। ହେନ୍ତା ତ ସଭେ ଜାନସନ୍। ସୋ ଫ୍ରେଣ୍ଡସ୍, ରାନ୍ଧି ବାଢ଼ି ସାରଲି। ଇଦିକେ କିନି ଛୁଆଁ ସାରଲେ ଖରା ବାଜୁଥିସି, ତ କପଡ଼ା ଛଡ଼େଇ ନାଇଁ ହୁଏ। ସକାଲୁ ମୁଇଁ ଛଡ଼େଇ ନାଇଁ ପାରିଥିଲି, ଜାକି କରି ରଖିଦେଇଛେଁ। ଏବେକା ସେଟା ଟିକେ ଛଡ଼ାମି। ଏବେ ଶୀତଲା ପାଏଲା ନା, ତ ରାନ୍ଧି ରୁନ୍ଧା ସାରଲା ପରେ ଛଡ଼ାମି ବେନି। ଆରୁ ହେନ୍ତା ବି ରାଏତ ଭର ଶୁଖୁଥିବା। ଏବେ କେନ ଧୁକା ଗଡି ହେଲେ କି ପାଏନ୍ ବାଦଲ ହେଲେ କରବା ଯେ, କିନି ରାଏତ ଭର ଶୁଖୁଥିବା ବୋଲିକରି ଏବେ ଛଡ଼ାମି ଆର୍ ଶୁଖାମି। ତାର୍ ପରେ ମୋର୍ ବହୁତ ସାରା କାମ୍ ଅଛି, କହେମି ବେଲେ ଆପଣମାନେ ଦେଖିବେ କେନ୍ତା କରି, ହେଥିର୍ ଲାଗି ଦେଖୁଥନ୍ ଭିଡିଓକେ। ତ କମେଣ୍ଟ କରବାଟା ନାଇଁ ପାସରିବେ, କମେଣ୍ଟ କରବେ। ଆପଣମାନେ ଲାଇକ୍ କରନ୍, ନାଇଁ କରନ୍, ସବସ୍କ୍ରାଇବ୍ କରିଛନ୍, ନାଇଁ କରିଛନ୍, ଠିକ୍ ଅଛି, ନାଇଁ ବି କରନ୍, ସବସ୍କ୍ରାଇବ୍ କରିଦେଲେ ସେ କେନ କାଣା ହେଇଯିବା। ବାକି କମେଣ୍ଟ କରବାଟା ନାଇଁ ପାସରିବେ। ଯଦି ମୋର୍ ଭିଡିଓରେ ଆପଣମାନଙ୍କୁ କିଛି ବି ଭଲ୍ ଲାଗ୍ସି, କିଛି ବି ଦେଖସନ୍ ବୋଇଲେ, ଯେନ୍ତା କି ଆଏଜ୍ କିନି ସସ୍ମିତା ବୋଲି ଜଣେ ଭଉଣୀ ମତେ କମେଣ୍ଟ କରିଥିଲେ ଯେ, ଦିଦି ତମର୍, ସାୟଦ୍ ଦେବ୍ର କଥା କହୁଥିଲେ, ତମର୍ ମନ୍ କେବେ ନା ଦୁଖା ହନ୍ ଆରୁ ତମେ ଖାଲି ଖରାପ ବୁଝୁଥିସ ବୋଲିକରି। ତ ସତ୍ କଥା ଏକ୍ଚୁଆଲି। ଆରୁ ଗୁଟେ କଥାଟେ କହେମି, ଆମେ କିଛି ଲୋକର୍ ପ୍ରତି କିନି କିଛି ଏକ୍ସପେକ୍ଟେସନ୍ ଥିସି, ମାନେ ସେମାନକେ ନେଇକରି ଆମେ ବହୁତ ସାରା ଜିନିଷ୍ ଭାବିଥିସୁଁ, ସେମାନେ ଆମର୍ ଲାଗି କାଣା କରବେ, ଆରୁ ଆମେ ମାଇଣ୍ଡ ଗୁଟେ ସେଟ୍ ହେଇସାରିଥିସି ଯେ ଆମର୍ ମାନେ ଲାଇଫ୍ ପାର୍ଟନର୍ କେନ୍ତା ହେବାର୍ କଥା, କେନ୍ତା ହେଇଥିବାର୍ କଥା, କାଣା ଭଲ୍ ଗୁଣ୍ ଥିବାର୍ କଥା, କାଣା ଖରାପ୍ ଗୁଣ୍ ଥିବାର୍ କଥା, କେନ୍ ପ୍ରକାର୍ ଥିବାର୍ କଥା। ତ ଗୁଟେ ଜିନିଷ୍ଟା ମୁଇଁ କହେବାର୍ ଲାଗି ଚାହୁଁଛେଁ, କିଛିଟା ଜିନିଷ୍ କିନି ସେ ମୁଇଁ ନାଇଁ କହେବାର୍ ଆଗରୁ ସେ ବୁଝି ଯାଏସନ୍, ମନେ ଭାବୁଥିମି କିନି, ଆର୍ ସେ ଜିନିଷ୍ଟା କରି ବି ଦେସନ୍, ହେନ୍ତା ନାଇଁ ସେ। ବାକି ଯେନ୍ତା କି ଛୋଟ୍ ଛୋଟ୍ ଜିନିଷ୍କେ ନେଇକରି ଯେନ୍ ମନ୍ ଭିତରେ ଖରାପ୍ ଲାଗ୍ସି। ଏବେ ରିସେଣ୍ଟର କଥା କହୁଛେଁ, ଘର୍ ବନଉଛୁଁ ଆମେ, ଲେକିନ୍ ଘରର୍ କାମ୍ ପ୍ରତି କିଛି ଧ୍ୟାନ୍ ନାଇଁ ଦେବାର୍। ସବୁ ଜିନିଷ୍ଟା ମୁଇଁ କରୁଛେଁ, ମୁଇଁ ଯୁଗାଡ଼ କରୁଛେଁ। ଘର୍ ଷ୍ଟାର୍ଟ ନାଇଁ କରବାର୍ ତାଲେ ସବୁ ଜିନିଷ୍ଟା କଲା ପରେ ହିଁ ଷ୍ଟାର୍ଟ କରିପାରବ, କାରଣ ଚାରିଟା ମିସ୍ତ୍ରୀ ଏକା ସାଙ୍ଗେ ଲଗେଇଦେଲେ ଦିନେ 2 ଦିନରେ କମ୍ପ୍ଲିଟ୍ ହେଇଯିବା। ତ ସେ ଧ୍ୟାନ୍ ନାଇଁ ଦେବା, ତାସ୍ ଖେଲି ଯାଉଛନ୍। ତ ହେନ୍ତା ଛୋଟିଆ ଛୋଟିଆ ଜିନିଷ୍ କିନି ମନ୍କେ ହର୍ଟ କରସି, ଆରୁ ବହୁତ ସାରା ଖରାପ୍ ଲାଗ୍ସି, ବହୁତ ମୁଡ଼୍ ଖରାପ୍ ହେସି ମୋର୍ ବି। ହେଥିର୍ ଲାଗି କିନି ମୁଇଁ ଭଲସେ ଭିଡିଓ ବି ନାଇଁ ବନାବାର୍। ଆରୁ ଛୋଟିଆ ଛୋଟିଆ କଥା ଆମର୍ ମନ୍ରେ ଲାଗି ଯାଏସି। ଆମର୍ ଟୁକି ଲୋକର୍ ମନ୍ କିନି ଯେତେ ବି ଷ୍ଟ୍ରଙ୍ଗ ଥିଲେ ବି କିନି, ଗୁଟେ ଆମେ ଯାହାନୁ ଭଲ୍ ପାଇବା ଆଶା କରିଥିସୁଁ କି ଯାହାକେ ଆମେ ଭଲ୍ ପାଉଥିସୁଁ, ତ ତାହାନୁ ଆମେ କିଛି ଜିନିଷ୍ଟା ଭାବିଥିସୁଁ, ତ ସେ ପ୍ରକାର କିଛି ନାଇଁ ହେଲା ବେଲେ କିନି ଟିକେ ମନ୍କେ ଖରାପ୍ ଲାଗ୍ସି। ତ ହେନ୍ତା ମତେ ବି ଲାଗ୍ସି। ବାକି ଥିସି, ସବକର୍ ଭିତରେ ଖାଲି ଭଲ୍ ଗୁଣ ଅଛେ ବୋଲି ନାଇଁ କହି ହୁଏ। ମୋର୍ ଭିତରେ ବି ଭଲ୍ ଗୁଣ ଅଛେ ବୋଲି ନାଇଁ କହେ, ମୋର୍ ଭିତରେ ବି କିଛି ଖରାପ୍ ଗୁଣ ଅଛି, ମୁଇଁ ବି କିଛି ଖରାପ୍ ମୋର୍ ବି ଅଛି। ତ ଇଟା ଅଣ୍ଡା ଧୁଇ ଆସିଛୁ କେଁ ଖାଇବାର୍ ଲାଗି? ଛି ରେ, ଆନି ଇଆଡ଼େ ଦେ। ଆମର୍ ସାକ୍ଷୀର୍ ମୁଡ଼େ ସିଙ୍ଗ ଫୁଟିଛେ ରେ, ଡ୍ରେସ୍ ନି ପିନ୍ଧବା ଦେଖେଇ ଦେଇଥି, ତା ଗଞ୍ଜା ବାଗି ହେଇଛେ ମୁଡ଼ର୍ ବାଲ୍। ତ ଠିକ୍ ଅଛି ନା, ଚାଲ ଫିର୍ କପଡ଼ା ଟିକେ ଛଡ଼ାସି। ଏତେ ସାରା ଜାକି ଦେଇଛେ, କେନେ ଗଲା ହେ ଦେ ବାକେଟ୍ ଥି। କେନ୍ ଜିନିଷ୍ଟା କିନି ପୁଅ ପିଲାମାନେ କଲେ ଠିକ୍ ଲାଗ୍ସି, ତ କିଛି ଜିନିଷ୍ଟା ଝିଅ ପିଲାମାନେ କଲେ ଭଲ୍ ଲାଗ୍ସି। ଯେନ୍ତା କି କପଡ଼ା ସଫା କରବାର୍, ଖୁରି ଗିନା ମାଞ୍ଜବାର୍, ରନ୍ଧା ବଢ଼ା କରବାର୍, ଘର୍ ଦୁଆର୍ ସଫା ସୁତରା କରବାର୍, ଟୁକି ଲୋକମାନେ କଲେ ଭଲ୍ ଲାଗ୍ସି। ପିଲା ଲୋକମାନେ ବି କରୁଛନ୍। ଯେନ୍ ଜିନିଷ୍ଟା ପିଲା ଲୋକମାନେ କଲେ ଭଲ୍ ଲାଗ୍ସି, ସେ କାମ୍ ଟୁକେଲ୍ ମାନେ ବି କରୁଛନ୍। ତ ସେ ଜାଗାରେ ଯଦି ପିଲାମାନଙ୍କର୍ କାମ୍ ଯଦି ଟୁକେଲ୍ ଲୋକମାନେ କଲେ ଟିକେ ମନ୍କେ ଖରାପ୍ ଲାଗ୍ସି। ଟୁକେଲ୍ ମାନଙ୍କର୍ କାମ୍ ଯଦି ପିଲାମାନେ କରବେ ବେଲେ, ସେ ବି ପିଲାମାନଙ୍କର୍ ମନ୍କେ ଟିକେ କଷ୍ଟ ହେସି। ତ ହେନ୍ତା ମତେ ବି ଟିକେ ଖରାପ୍ ଲାଗ୍ସି, ତ ମତେ ବି ଟିକେ କଷ୍ଟ ହେସି। ଆରୁ ମୋର୍ ମନରେ ବି ଥିସି ଯେ ଯେନ୍ତା କି ଲୋକର୍ ହଜବେଣ୍ଡ ମାନେ ତାକର୍ ହେଜି ମାନକେ ନଉଛନ୍, ମତେ ବି ବୁଲେଇ ନେସନ୍। ମୁଇଁ ଯେତେ ବୁଲସି ହେତେ କେନ୍ ବି ନାଇଁ ବୁଲୁଥିବା, ଲେକିନ୍ ମତେ ଲାଗ୍ସି ଯେ ଯେନ୍ତା କପଡ଼ା ଲତା ଘିନି ଦେସନ୍, ସୁନା ଗହଣା ଘିନି ଦେସନ୍, ତାକର୍ ମନେ ମନେ କହେସନ୍ ଯେ ତୁଇ ଇଟା ଗୁଟେ ଘିନ୍ କି ଇଟା ଗୁଟେ ପିନ୍ଧ୍, ଭଲ୍ ଲାଗ୍ବା ତୋକେ, ଭଲ୍ ଦିସ୍ବା ତୋକେ, ତୁଇ ଭଲ୍ ଦିସ୍ବୁ କି ଲୋକ୍ ଭଲ୍ କହେବେ। ହେନ୍ତା ମୁଇଁ ବି ଚାହେଁସି ଯେ ମୋର୍ ବର ବି ମତେ କହୁତ୍ ଯେ ତୁଇ ଇ ଶାଢ଼ୀଟେ ଧର୍, ମୋର୍ ପଏସାରେ ଘିନି ଦଉଛେଁ, ଇ ଜିନିଷ୍ଟା ତୁଇ ପିନ୍ଧବୁ, ଭଲ୍ ଲାଗ୍ବା, କି ଧର୍ ତୋର୍ ଲାଗି ଚାର୍ନେ ଚକୋଲେଟ୍ଟେ ହେଲେ ଆନି ଦେଇଛେଁ, କି ତୋର୍ ଲାଗି ଭଲ୍ ଜିନିଷ୍ଟେ ଆନି ଦେଇଛେଁ, ଖାଏବୁ, ଏନ୍ତା କିଛି ଗୁଟେ କହେବେ ବୋଲିକରି ମତେ ବି ଭଲ୍ ଲାଗ୍ତା। ତ ହେନ୍ତା ଲାଗ୍ସି ମତେ। ସବୁଦିନ୍ ଆନି ଦେସନ୍ ଖାଏବାର୍ ଲାଗି, ଲେକିନ୍ ଯେବେ ଭେଲେଣ୍ଟାଇନ୍ସ ଡେ କି ଆମର୍ ଏନିଭର୍ସରୀ ଥିବା କି ଆମର୍ ଲଭ୍ ଏନିଭର୍ସରୀ ଥିବା, ହେନ୍ତା ଦିନ୍ ମନ୍ଥି କିନି କିଛି ସ୍ପେସିଆଲ୍ ଡେରି ମିଲ୍କ 10 ଟଙ୍କିଆଟା ଗୁଟେ ବି ଆନିଦେଲେ ଟିକେ ଖୁସ୍ ଲାଗତା। ହେ ସବୁ ଜିନିଷ୍ କିନି ମୁଇଁ ବି ଚାହେଁସି। ମତେ ବି କେବେ 10 ଟଙ୍କିଆ କାନର୍ଟା କି 30 ଟଙ୍କିଆ କାନର୍ଟା, ସେ ଚୁନାର୍ କାନର୍ଟା ନାଇଁ ହେଲେ ନାଇଁ ହଉ, ଆନି ଦେତେ, ମତେ ବି ଖୁସ୍ ଲାଗତା। ତ ହେଇ ସବୁ ଜିନିଷ୍, ଲେକିନ୍ ତାକର୍ ଲାଗି ବଡ଼୍ କଥା ନାଇଁ ସେ, ଲେକିନ୍ ସେମାନେ ଭାବନ୍ ନି ସେ କଥାକେ। ତ ବାକି ଖରାପ୍ ଗୁଣ୍ ସବକର୍ ଭିତରେ କିଛି ଖରାପ୍ ଥିସି, କିଛି ଭଲ୍ ବି ଥିସି। ତ ଆଗ୍କେ ବଢ଼ି ଚାଲ୍ମା ଆରୁ ଲାଇଫ୍ରେ କିଛି ନାଇଁ ନା। ଏ, ଏ, ଚାଲ, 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 ଚାଲ। ଛୁଆ ତି ଦେଖସନ୍ ରେ ବୁଆ ଏଇ ଦୁଇଟା। ମୋର୍ ଭିଡିଓ ବନାବାରେ କାଣା ହଉଛେ, ମୁଇଁ ଆଜି ଆପଣମାନକୁ ବତେଇ ଦଉଛେଁ। ଦେଖ, ଘରର୍ କାମ୍ କବାର୍ ତ ବହୁତ ସାରା ଚାଲିଛେ, ଘରର୍ କାମ୍ କବାର୍ ସାଙ୍ଗେ କିନି ମୁଇଁ ଭିଡିଓ ବନେଇ ପକାମି। ଲେକିନ୍ ଯେନ୍ ଟେଲରିଂର କାମ୍ ଥିସି କିନି, ଟେଲରିଂର ଯଦି ମତେ କାଣା କାଟବାର୍ ଅଛେ, ଶିଖବାର୍ ଅଛେ, ଜାନବାର୍ ଅଛେ, କିଛି ବି ନୂଆ କରବାର୍ ଅଛେ ବେଲେ କିନି ସେନ ମତେ ଟାଇମ୍ ଦବାର୍ ଲାଗି ପଡ଼ବା। ସେଟା ଯଦି କରମି ବେଲେ କିନି ମୁଇଁ ଭିଡିଓ ବନେଇ ନାଇଁ ପାରବାର୍। 3-4 ଘଣ୍ଟା କିନି ମୋର୍ ଅଲରେଡ଼ି 2-3 ଘଣ୍ଟା ହେନ ହେନ୍ତା ହିଁ ଭାଗି ଯାଏସି। ମାନେ ଟିକେ ଟିକେ କାଟତି, ଟିକେ ଟିକେ ଶିଖତି, ଟିକେ ଟିକେ ଚଲାତି, ସବୁ ଭାବି ଭାବି କରିକିନି ମୋର୍ ଦିନ୍ ଭାଗି ଯାଏସି। ତ ମୁଇଁ ଯଦି ବେଲକେ କିନି ଭିଡିଓ ବନାମି ବେଲେ କିନି ମୁଇଁ ସେ ଆଡ଼କେ ଧ୍ୟାନ୍ ବିଲକୁଲ ଦେଇ ନାଇଁ ପାରେ। ଭିଡିଓ ଯଦି ବନାବାର୍ ମୁଡ୍ ମାଡ଼ରେ ଅଛେ, ମାନେ ମୋର୍ ମନ୍ ଭିତରେ ଇଟା ହିଁ ଚାଲୁଥିସି ଯେ ମୁଇଁ ଆଜି କାଣା ଏନ୍ତା ବନାମି, ଏନ୍ତା କାଣା କରମି ଯେ କିନି ମୋର୍ ଭିଡିଓ ଟିକେ ମାନେ ବନିଯିବା, କେନ୍ତା କରି ମୁଇଁ କାଣା ଟିକେ ସେୟାର କରମି। ଜଲ୍ଦି ଜଲ୍ଦି କରିକିନି ଘରର୍ ସବୁ କାମ୍ ସାରିଦେବ, ତାପରେ ଗୁଟେ କାମରେ 2-3 ଘଣ୍ଟା ଟାଇମ୍ ଦେବ ବେଲେ କିନି ସେ ଜିନିଷଟା ବନସି। ତ ଇଆଡ଼କେ ଯଦି ମୁଇଁ କାମ୍ କରମି ବେଲେ ଇଆଡ଼େ ମୋର୍ ଭିଡିଓ ନାଇଁ ବନୁଛେ, ଆର୍ ଭିଡିଓ ବନାମି ବେଲେ କାମ୍ ବି ନାଇଁ ହଉଛେ। ହେଥିର୍ ଲାଗି କିନି ମୋର୍ ଭିଡିଓ ବନାବାର୍ ବହୁତ କମ୍ ହେଇଯାଉଛେ। ଭିଡିଓ ଆଏଜ୍ ବି ତ ହେନ୍ତା ଦେବାର୍ ମନ୍ ନାଇଁ ଥିଲା, ଲେକିନ୍ ଫେର୍ ବି କିନି ଗୁଟେ ଗୁଟେ କରି ସେୟାର କରିଦେସି ବୋଲି ଭାବୁଛେଁ। ରଖିଥିଲେ ହେଲେ କାଏଁ କରମି ହେନ୍ତା ଭାବିକରି। ତ ଦେଖ ଫିର୍, ଆରୁ ଇଟା କିନି ମୁଇଁ ଯେତେବେଲେ ସବୁ କାମ୍ କରି ପକାସି, ଜଲ୍ଦି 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 ସାରି ପକାସି, ତାର୍ ପରେ ମୁଇଁ ସେ ଆଡ଼କେ ଦେସି ଟାଇମ୍। ତ ଆଏଜ୍ ମୋର୍ ସାଙ୍ଗେ ହେନ୍ତା ହେଲା, ମୁଇଁ ଭାବଲି କିନି ଭିଡିଓ ଟିକେ ବନେଇ ପକାସି, ହେନ୍ତା ବି ମୋର୍ ପାଖେ ଗୁଟେ ବି ଭିଡିଓ ନାଇଁ ନା ପୋଷ୍ଟ କରବାର୍ ଲାଗି। ତ ଭିଡିଓ ଯେତେବେଲେ ମୁଇଁ ବନାବା ଷ୍ଟାର୍ଟ କଲି କିନି ମତେ ଆର୍ ସେ ଆଡ଼କେ ଟାଇମ୍ ନାଇଁ ମିଲଲା। କେତେ ଜଲ୍ଦି ଜଲ୍ଦି ଟାଇମ୍ ଭାଗି ଯାଉଛେ ନା, ଜନା ବି ନାଇଁ ପଡୁଛେ। ହେନ୍ତା ତ ବରସ୍ ପଲେଇ ଯାଉଛେ, ଆମେ ଜାନି ନାଇଁ ପାରୁଛୁଁ। ଦିନ୍ କେନ୍ତା କରି କଟବା ଯେ ଆମେ କାଣା ଜାନି ପାରମା କେଁ କହ? ଆର୍ ଇଟା ଟିକେ ଖରା ଟିକେ ରଟ୍ କରି ଚିଆଁଲା ନା ବେଲକେ କିନି ପୁରା କେନ୍ତା ଲାଗି ଯାଉଛେ ଯେ ନାଇଁ କହ ନା। ତ ଖରାରେ କିନି କିଛି କାମ୍ କରି ବି ନାଇଁ ହେବାର୍। ତ ଏଇ ଟାଇମ୍ରେ କିନି ଆମର୍ ଝୁନୁ କଲ୍ କରିଥିଲା, ଆର୍ ବହୁତ ସାରା ଲୋକ୍ କିନି ମତେ କମେଣ୍ଟ କରସନ୍ ଯେ ତମର୍ ଝୁନୁର୍ ବିହା ଠିକ୍ ହେଲା ନା କେଁ ବୋଲିକରି। ତ ବିହା ତ ଠିକ୍ ନାଇଁ ହେବାର୍, ହେଲେ ତ ଆପଣମାନଙ୍କୁ କହେମି ଆଖା ଯେ ବିହା ଠିକ୍ ହେଲା ନା କି ନାଇଁ ହେବାର୍ ବୋଲି। ଲେକିନ୍ ଯାର୍ ଘର୍ ଥି ଜୁଆନ୍ ଟୁକେଲ୍ ଥିସି, ତାର୍ ଘରକେ ତ ଲୋକ୍ ମାଗି ଆଖା ଆସୁଥିସନ୍। ଲେକିନ୍ ଯେନ୍ ଦିନ ଠିକ୍ ହେବା, ମୁଇଁ ସେଦିନ ଆଘେ ଆପଣମାନଙ୍କୁ ବି କହେମି। ତ ହେ କଥା କହି କହି କରି ହେଟା କିନି ଝୁନୁ ସାଙ୍ଗେ କଥା ହେଇକରି ଏଡ଼େ ବଡ଼ ବଡ଼ ଦାଁତ୍ ବାହାର କରି କରି ହସୁଥିଲି ମୁଇଁ। ତାପରେ ଇନ କିନି ମୁଇଁ ଭୋକ୍ ଲାଗଲା ମତେ ଆକ୍ଚୁଆଲି ବହୁତ ଜୋର୍। ତ 1 ବାଜି ସାରିଥିଲା ନା, ତ ଭୋକ୍ କାହାକେ ନାଇଁ ଲାଗ୍ବା କହ? ଇମାନେ ତ ଇଛନ୍ ନାଇଁ ଆସନ୍, ତ ମୁଇଁ ଭାବଲି ଟିକେ ଖାଇ ପକାସି। ମୁଇଁ ଆଗରୁ ବି ଖାଇ ପକାଲେ ହେସି, ପରେ ବି ଖାଇଲେ ହେସି। ଆଗରୁ ମୁଇଁ ଏଥିର୍ ଲାଗି ନାଇଁ ଖାଏଁ ଯେ କିନି ମତେ ଖାଇଲା ପରେ ଝୁମରା ଲାଗ୍ସି, ଆର୍ ମୁଇଁ ଯଦି ଟିକେ ନାଇଁ ଶୁଇମି ବେଲେ ମତେ ଭଲ୍ ନାଇଁ ଲାଗେ। ଲେକିନ୍ ନାଇଁ ଶୁଇବାର୍ କିଛି ପ୍ଲାନିଂ ନାଇଁ ଥିଲା, ତ ହେଥିର୍ ଲାଗି ମୁଇଁ କାମରେ ବି ଲାଗି ପଡ଼ିଛେଁ। ତ ଇଛନ୍ କିନି ମୁଇଁ ବନାମି ସାବୁନ୍। ଗଲା ଥର ଯେନ୍ ସାବୁନ୍ଟା ବନେଇଥିଲି କିନି, ସେ ସାବୁନ୍ଟା ଆମର୍ ସରି ସାରଲା ନା। ଦେଖ, ଇଟାକେ କିନି ମୁଇଁ ଫିକି ଦଉଥିଲି ନା, ବେଲେ ନାଇଁ ଏଖା ୟୁଜ୍ କରୁଥିଲି। ତ ମତେ ଭଲ୍ ନାଇଁ ଲାଗୁଥିଲା ଏ ସାବୁନ୍ ମାଖବାର୍ ଲାଗି। ତାର୍ ସେ ଯେନ୍ ମାଖଲା ପରେ ଯେନ୍ ଖୁସବୁଦାର ସ୍ମେଲଟା ନାଇଁ କେଁ, ହେନ୍ତା ନାଇଁ ଆସୁଥିଲା। ତ ମୁଇଁ ଗୁଟେ ଭିଡିଓରେ ଦେଖି ପକେଇଥିଲି ଯେ ଅରେଞ୍ଜର ଯେନ୍ ଚୁପାକେ ବାଟି କରିକିନି ଦେବ ବେଲେ ପୁରା କମଲା କମଲା ବାଗି ବାସ୍ନା ଆଏସି। ତମେ ହାତ୍ ଧୁଇବାର୍ ଲାଗି ବି ଯଦି ୟୁଜ୍ କରବ ବେଲେ ବି ବହୁତ ବଢ଼ିଆ କଥା ଏ। ତ ଇଟାକେ ମୁଇଁ ବହୁତ ମହିନ୍ ନା ପୁରା ପେଷ୍ଟ ବାଟି ଦେଇଥିଲି, ତ ଫେର୍ ବି ଟିକେ ଟିକେ ଥିଲା। ତ ମୁଇଁ ଆର୍ ବାଟି ନାଇଁ ଯାନା, ଇଟାକେ ମୁଇଁ ଛାନି ଦେମି ବୋଲି ଭାବଲି। କଢ଼େଇ କାଁ ହେଲା ଯେ ବସେଇଛେଁ, ଚାଲ ଆଗକେ ବତଉଛେଁ। ତ କଢ଼େଇରେ କିନି ପାଏନ୍ ଦେଇଛେଁ, ଆର୍ ସେନ କିନି ଷ୍ଟାଣ୍ଡ ଗୁଟେ ଦେଇକରି ଯେତେବେଲେ ମୁଇଁ ସାବୁନ୍କେ ତରଲାମି ବୋଲିକରି ଭାବଲି କିନି ନାଇଁ ହେଇପାରଲା ବେଲେ ନାଇଁ ଏଖା ତରଲିଲା। ତ ଇନ ସାବୁନ୍ କିନି ଇଟାକେ ମୁଇଁ ପକେଇ ଦେଇଥିଲି ନା, ନାଇଁ ଏଖା ଲଗଉଥିନୁ ଆମେ। ଇଟା ହଉଛେ ଲିମ୍ ସାବୁନ୍। ମୁଇଁ ଗଲା ଥର କିନି ଲିମ୍ ସାବୁନ୍ ବନେଇଥିଲି, ଆର୍ ଏନ୍ତା ଦିନେ କିନି ଲିମ୍ ସାବୁନ୍ ଖୁଜରି ଦାଦରି ମାନେ ନାଇଁ ହୁଏ, ତ ଲିମ୍ ସାବୁନ୍ ମୁଇଁ ଖରା ଦିନର୍ ଲାଗି ବନେଇଥିଲି। ଗଲା ଖରା ମାସେ ମାଖି ତ ନାଇଁ ପାରିଥିଲି, ଫେର୍ ବି କିନି ମୁଇଁ ରଖିଦେଇଥିଲି ବେଲକେ କିନି ଇଥର ସେଟାକେ ଆମେ ମାଖି ମୁଖା କରି ସାରି ଦେମା। ତ ଦେଖ, ଗୁଟେ ଜିନିଷଟା ପଇସା ଦେଇକରି ଘିନିଥିବ ଆର୍ ସେଟା ଯଦି ଭଲ୍ ନାଇଁ ଲାଗୁଛେ, ତ ତମେ ହ୍ୟାଣ୍ଡ ୱାଶ୍ ବନେଇ ପାରବ, ତମେ ହାତ୍ ଧୁଇବାର୍ ଲାଗି ବି ୟୁଜ୍ କରି ପାରବ, ଲେକିନ୍ ଫିକବାଟା ନାଇଁ। ସେ ମତେ ଯେବେରୁ କିନି ପଇସା କମେଇ ଜାନଲି କିନି, ସେବେରୁ ମତେ ପଇସାର କିମତ୍ କେତେ ଯେ ମୁଇଁ ଜାନିଗଲି। ନାଇଁ ହେଲେ କିନି ବାପା ଘର୍ ଥି ବୁଆର୍ ପଇସା ଥି ଏସ୍ କରୁଥିନି, ଶଶୁର ଘର୍ ଥି ଘଇତାର୍ ପଇସାରେ ଏସ୍ କରୁଥିନି। ଲେକିନ୍ ଯେତେବେଲୁ କିନି ମୁଇଁ ଦୁଇ ପଇସା ନିଜର୍ ଅର୍ନିଂ କରି ଜାନଲି, ମତେ କେନ୍ତା କରି ନିଜର୍ କାମକେ ଇମ୍ପ୍ରୁଭ୍ କରତି, କେନ୍ତା କରି ମୁଇଁ ଆର୍ ଟିକେ ଅଧିକା କମାତି, ଆଜ୍ ଯଦି ମୁଇଁ 5000 କମଉଛେଁ, କେନ୍ତା 10,000 କମାତି, ମତେ ହେ ଜିନିଷଟା କିନି ସବୁବେଲେ ଲାଗି କରି ରହିଥିସି। ତ ଇନ ମୁଇଁ ପହେଲା ତ ଚାହା ଛନାରେ ଛାନବାର୍ ଲାଗି ଚେଷ୍ଟା କରିଥିଲି, ଲେକିନ୍ ସେନ ନାଇଁ ହେଇପାରିଥିଲା। ତ ଆଡ଼କେ ଡବକି ଗଲା ନା, ହେଟା କିନି ଗରମ ଭାବରେ କିନି ତରଲି ଯିବା ସାବୁନଟା। ତ ଇଆଡ଼କେ ମୁଇଁ ଫେର୍ ଆର୍ ଗୁଟେ ବଡ଼୍ ଛନକା ଆନଲି, ସେଟାକେ ପହେଲା ତ ପୁଛି ପୁଛା ଦେଲି, ମଇଲା ବି ଲାଗିଥିସି। ତ ଇଟା ମଝି କଣା ହେଇଗଲା ନା, ହେଥିର୍ ଲାଗି ଇନ ମୁଇଁ ନାଇଁ ଛାନବାର୍ ନା। କାଣା କାଣା ଯଦି ପାଉଡର ଛାନବାର୍ ଅଛେ କି ଏନ୍ତା କିଛି ବି ଯଦି ଛାନା ଛୁନି କରବାର୍ ଅଛେ ବେଲେ ଭଲ୍ ହଉଥିଲା। ଇଥର ଯେତେବେଲେ ମହୋତ୍ସବ ଦେଖି ଯିମି, ଖରିଆର ମହୋତ୍ସବ କିଏ କିଏ ଦେଖି ଆସବ, କେନ୍ ଦିନ ଦେଖି ଆସବ ବତାବ ଘେ। 3-4 ତାରିଖରୁ ଷ୍ଟାର୍ଟ ହେବା ସାୟଦ, ଆର୍ 3-4 ଦିନ ତକ୍ ଲାଗି କରି ରହେସି। ତ ଆମେ କିନି ଭାବୁଛୁଁ ଲାଷ୍ଟ ଦିନ ଯିମା, ଭଲ୍ ଭଲ୍ ଜିନିଷ୍ ମାନେ ମିଲବା। ତ ଇନ ପୁରା ମେସି ମେସି ହେଇଗଲା। ପହେଲା ତ ଇ ସବୁ ଜିନିଷ୍ କେ ମୁଇଁ ସମଟିସି, ତାରପରେ ଆପଣମାନଙ୍କୁ ଦେଖାସି। ତ ଇଟା ପୁରା ଛାନିଦେଲି ଆର୍ ବାକି ଜିନିଷ୍ କେ ଫିକିଦେଲି। ତାପରେ ପୁଛାପୁଛି କରିଦେଲି। ତାପରେ ସେ ଆଡ଼କେ ସେତ୍କି ଟାଇମ୍ ଭିତରେ ଯେନ୍ ସାବୁନଟା ବି ତରଲି ଆସିଥିଲା ନା, ହେନ କିନି ମୁଇଁ ଆଗୁ ଟର୍ମରିକ୍ ମାନେ ଯେନ୍ ହଲ୍ଦି ଆରୁ ଲିମ୍ ବାଟି କରିଦେଇଥିଲି, ଏଲୋଭେରା ବି ବାଟି କରିଦେଇଥିଲି। ତ ହେଥିର୍ଲାଗି ଇଥର ମୁଇଁ ନାଇଁ ଦେଇଥିଲି ନା ଇ ସବୁ ଜିନିଷ୍। ତ ଇଟା କିନି ମଖାମୁଖି କଲେ ବି ଖୁଜା ହେ ନାଇଁ, ତ ଭଲ୍ ଲାଗ୍ସି ମାଖବାର୍ ଲାଗି। ଆରୁ ଆଘ କିନି ଆମେ ପ୍ରାୟ ଏନ୍ତା ହିଁ ବନେଇ କରି ଲଗଉଥିଲୁ। ସେତେବେଲେ ମୁଇଁ ଗ୍ଲିସରିନ୍ ସାବୁନରେ ବନଉଥିଲି, ଲେକିନ୍ ଇଥର କିନି ମୁଇଁ ବନାସି, ସେ ଯେନ୍ ସୋପ୍ ବେସ୍ ଥି ବନାସି, ତ ହେଥିର୍ଲାଗି। ତାପରେ ଇନ ପୁରା ପେଷ୍ଟ ଯେନ୍ ବାଟି କରି କମଲାର ପେଷ୍ଟ ଥିଲା, ସେଟାକେ ମୁଇଁ ଦେଇଦେଲି। ଆର୍ ତମେ ଖାଲି କମଲାର ପେଷ୍ଟ ଦେଇକରି ବି ବନାବ ବେଲେ ବି ବଢ଼ିଆ ବାସ୍ନା ଆଏସି, ତମେ ହ୍ୟାଣ୍ଡ ୱାଶ୍ କରିପାରବ। ତ ଇଟାକେ ପହେଲା ଭଲସେ ଭଲସେ ପୁରା ମିକ୍ସ କରବ, ମିକ୍ସ କରବ, ମିକ୍ସ କରବ। ତାରପରେ ମିକ୍ସ ହେଇ ସାରଲା ପରେ କିନି ଇଟାକେ ଯେନ୍ କପ୍ ଥିସି, ନାହେଲେ ପାୟସ୍ ଗ୍ଲାସ୍ ଥିସି, ହେନ ଇ କରବ। ଆର୍ ଏନ୍ତା ମୋର୍ ବାଗି ଗିନାରେ ନାଇଁ କରବ। ଯଦି ଗିନାରେ କରୁଛ ବେଲେ କିନି ଭିତରୁ କିଛି ନା କିଛି ଯେନ୍ତା କି ବଟର୍ ପେପର୍ ଟାଇପ୍ର ଯଦି କିଛି ଦେଇ ପାରୁଛ ବେଲେ ଦେବ। ଆର୍ ଏନ୍ତା ଦେଲେ ନାଇଁ ହିଟେ, ମୋର୍ ସାଙ୍ଗେ ବି ହେନ୍ତା ହେଇଥିଲା, ହିଟି ଏଖା ନାଇଁ ଥିଲା। ତ ମୁଇଁ ହେଥିର୍ଲାଗି ଆପଣମାନଙ୍କୁ ବି ଆଗରୁ ଆଗରୁ କହିଦଉଛେ। ତ ବାକି ଜିନିଷ୍ ତ ହେଇଗଲା, ତିନିଟା ସାବୁନ୍ ଇନ ମୋର୍ ବନିଗଲା। ଆର୍ ଗଲା ଥର କିନି ମୁଇଁ ସେ ଡବାରେ କରିଥିନି ବେଲକେ ବେକାର ବେକାର ବେଶୀ କିଛି ଖର୍ଚ୍ଚା ମାନେ ବେକାର ନାଇଁ ହେଲା ସାବୁନ୍। ନା ସାବୁନ୍କେ ଆମେ ରେତି ରେତି କରି ସଫା କରିଦେସୁଁ କିନି। ତ ଇଟାକେ ଜମବାର୍ ଲାଗି ଛାଡ଼ି ଦେଇଥିଲି, ଆରୁ ନାଇଁ ହେଇଥିଲା ବେଲକେ କିନି ସେନ ଚଖନି ଦେଇ ଦେଇଥିଲି। ତ ଦନାରେ କିନି ବଢ଼ିଆ ହେଇଥିଲା। ତମେ ସେନ ସାଇଡ଼୍ ସାଇଡ଼୍ରେ ତମେ ତ ହେବା ବେଲେ ସେ ଦନାର ପେପର୍କେ ବି ହିଟେଇ କରି ଦେଇପାରବ। ତ ଇନ କିନି ବଢ଼ିଆ ସେ ହିଟି ଯାଇଥିଲା, ଦେଖିପାରୁଥିବେ। ଆର୍ ଇଟା ମୁଇଁ ସାୟଦ୍ 15 ମିନିଟ୍ ଖଣ୍ଡେ ଏନ୍ତା ରଖିଥିଲି, ତାରପରେ ହିଟେଇଥିଲି। ଆଉ ଇଟା ଆମେ ମାଖବାରେ ୟୁଜ୍ କର୍ମା। ତ ବସ୍, ସେଟା ଥିଲା କଥା। ଆପଣମାନଙ୍କୁ ଆମର ଇ ଭିଡ଼ିଓଟା କେନ୍ତା ଲାଗଲା ଯେ ବତାବେ, ଆର୍ ଯଦି ଭଲ୍ ଲାଗିଥିବା ଲାଇକ୍ ସାଙ୍ଗେ ସବସ୍କ୍ରାଇବ୍ ବି କରିଦେବେ, କମେଣ୍ଟ କରବା ନାଇଁ ପାସରିବେ, ସବସ୍କ୍ରାଇବ୍ କର ନାଇଁ କର। ତ ଚାଲ ଫିର୍ ଆଜି ଲାଗି ରହିଲି ମୁଇଁ।